ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଏଇଟା ମୁଇଁ ସକାଲୁ ସକାଲୁ ମୋର୍ ଘରର୍ କାମରେ ଲାଗିଗଲି। ଯେ ଆମର ଏଇଟା ସଫା ସୁତରା କରିଛେଁ, ଉଠଲି ଯେନ୍ତା ଏଇଟା ମୁଇଁ ମୋର୍ ମୁଡ଼୍ ମୁଡ଼ା ବି ନାଇଁ କୁଣେ କୁଣା ହେବାର୍ ତାଲ୍ ହେନ୍ତିନ ବାଉରି ବାଗି ଦିଶୁଛେଁ। ଆଉ ଏଇଟା ତ ଯେନ୍ ପୋକ୍ ଯେନ୍ ହଉଛନ୍, ବର୍ଷା ସିଜନ୍ ଲାଗି ପୋକ୍ କେତନି କେତେ ହଉଛନ୍ ବୋଇଲେ ସକାଲୁ କେତେ ଝଗଡ଼ା ବାହାରୁଛେ ଘରୁ। ଆଉ ଚାଣ୍ଟି ମାନେ ଏଇଟା ଆମର୍ ଘରେ ଲାଗୁଛନ୍ କେତନି କେତେ ଯେ, ସେ ଇଏ ଆମର୍ ଦୁଆର ବନ୍ଧ ମାନଙ୍କୁ କେତେ ଲେଖାନ୍ ମାଟି କାଢ଼ି ଦଉଛେ ଭିତରୁ, ବାଲି ବୁଲା ସବ୍ କାଢ଼ି ଦେଇକିରି ପୁରା ଖରାପ୍ କରିଦେବା ବାଗିର୍ ଲାଗୁଛେ। ଇନ ଯେନ୍ତା ସେ ଡିଆଁ ଯେନ୍ତା ଲାଗୁଛନ୍, ଚାଣ୍ଟି ବି ହେନ୍ତା ତୁଡ଼େ ଲାଗୁଛନ୍। ବୋଇଲେ ମୁଇଁ ଏଇଟା ସବୁ ସଫା ସୁତରା କରିଦେଲି, ଭିତର୍ ଘର୍ ସବୁଗୁଡ଼ା ଝାଡ଼ୁ କରି ସାରିଲି, ବାହାର୍ ଆଗରୁ କରିଦେଇଥିଲି ପହେଲାରୁ। ତାପରେ ଏଇଟା ଘର୍ ଭିତରେ ଏଇଟା ଖାଲି ପୋକ୍ ମାନେ କିଛି ମଇଲା ବେଲେ ଖାଲି ପୋକ୍ ମାନେ, ଛୋଟ୍ ଛୋଟ୍ ପୋକ୍ ମାନେ ଆଉଛନ୍, କାଏଁ ପୋକ୍ ମାନେ ଯେ ଚାବି ଦେଲେ ଫେର୍ ସେଟା ଯେଡ଼େ ତୁରେ ଖୁଜଉଛେ ନାଇଁ କହନ। ମାନେ ଏଇଟା ଝାଡ଼ୁ ଝୁଡ଼ା ସାରିଲି, ତାପରେ ବାହାର୍ ତ ଆଗରୁ କରି ସାରିଥିଲି ନ। ଏଇଟା ପୁରା ଟିଫିନ୍ ପତର୍ ବି ବନେଇ ସାରମି, ଆର୍ ଗାଧା ପାଧା, ଇ ବାସି କାମ୍ ବେଶୀ ରହିଯାଇଥିଲା କିନି। ଆମର୍ ଇ ବାସନ୍ ବର୍ତନ୍ ମାନେ ବି କେତେ ରହିଯାଇଛି। ଆଉ ଆଗର୍ ଦିନୁ ଯଦି ନାଇଁ ସାରଲ କାମ୍ ବୋଇଲେ ସକାଲୁ କେତେ କାମ୍ ବଢ଼ି ଯାଏସି ପୁରା। ତ ସେଥିର୍ଲାଗି ପୂଜା ସାମନେ ମୁଇଁ ଏଇଟା ନାଇଁ ମାଜିଥାଇ କାଲି, ଆଗର୍ ଦିନୁ ଦିନେ ଦିନେ ମାଜି ଦେସି। ଆଗର୍ ଦିନୁ ମାଜି ଦେଲେ କାମ୍ ଅଧା ସରିଯାଇଥିସି ଯେ ଭିଡ଼ ନାଇଁ ହୁଏ ସକାଲୁ। ବାକି ନାଇଁ କରବ ଆଗର୍ ଦିନୁ କାମ୍ ବୋଇଲେ କିନି ସକାଲେ ଘର୍ ଝାଡ଼ୁ କରବ, ଫେରି ଖୁରିଗିନା ମାଜବ, ତାପରେ ପୂଜା ସାମାନ ବର୍ତନ ମାନେ ସବୁ ସଫା ସୁତରା କରବ ବୋଇଲେ ଜହ କାମ୍ ହେଇଯାଏସି, ଲେଟ୍ ହେଇସି ଗାଧଲା ବେଲେ। ଫେର୍ ବି ଆଜି ଟିକେ କେନ୍ତି ଜଲ୍ଦି ଉଠିଥିଲି ବାକି ଦିନର୍ ଥିରୁ। ଇଟା ଛୁଆମାନଙ୍କର୍ ଛୁଟି ଅଛେ, ସ୍କୁଲ୍ ନାଇଁ ଯିବାର୍ କିନି, ଖରା ଛୁଟି ବଏଲେ ଟିକେ ଶୁଇ ହେଇଯାଉଛେ। ସ୍କୁଲ୍ ଖୁଲା ଥିଲେ ନାହେଲେ ତ 5 ବଜେରୁ ହିଁ ଉଠବାର୍କେ ବାଧ୍ୟ ସବୁଦିନ। ସ୍କୁଲ୍ ବଟ 6:30, 7 ବଜେ ଭିତରେ ତାକୁ ରେଡ଼ି କରବାର୍କେ ପଡ଼ତା। ଇଟା ଛୁଟି ଅଛେ ବଏଲେ ଛୁଆମାନଙ୍କୁ କିଛି ଟେନସନ୍ ନାଇଁ, ଟିଫିନ୍ ପତର୍ ଯେତେ ଲେଟ୍ରେ ବନାଲେ ବି ଚଲୁଛେ। ତ ଶୁଇ ହେଇଯାଉଛେ ହେନ୍ତି, ରାତିରେ ବି ଲେଟ୍ରେ ଶୁଉଛୁଁ। ରାତିରେ ବି ଛୁଆମାନେ ବି ଶୋଇବାର୍ ନାଇଁ କି ଆମେ ଛୁଆମାନେ ବି ନାଇଁ ଶୋଇବାର୍ କି ଲେଟ୍ରେ ଶୁଉଛନ୍ ବଏଲେ ସକାଲୁ ବି ଉଠି ନାଇଁ ହେବାର୍ ଜଲ୍ଦି। ତ ଇଟା ବେଡ଼ରୁମ୍ ମୁଇଁ ବନ୍ଧେଇ ଦେଲି, ଲାଷ୍ଟ ବନ୍ଧାଲି, କାଁ ହେଲେ ବଏଲେ ଛୁଆମାନେ ଶୁଇଥିଲେ, ନାଇଁ ଉଠିଥାଇନ ବଏଲେ ନାଇଁ ଉଠିଥିବାର୍ କେନ୍ତି ତୁମେ ସଫା ସୁତରା କରବ। ଆଉ ଛୁଆମାନେ ନାଇଁ ଉଠିତେ, ଉଠଲେ। ଆଉ ଏଇଟା ସେ ଖଟ୍ ବି ପକେଇଥିଲି ନୁ, ଖଟ୍ ବାହାରକେ ନେଲି। ଆଉ ଆମ ଇହାନି ଶ୍ରିୟା ବି ଆସିଛେ ହଷ୍ଟେଲରୁ ବଏଲେ ବେଡ଼୍ରେ ଜାଗା ନାଇଁ ହୁଏ, ତ ଖଟ୍ ବି ବାହାର କରସୁଁ ଇହାଚିନି, ନାହେଲେ ତ ଆମେ ବେଡ଼୍ରେ ବି ତିନି ମାଇ ପିଲା ହେଇଯାଏସି। ଏଇଟା ତାର ବେଲାର୍ ଖାନାରେ ମୁଇଁ ବନେଇଛେଁ, କାଣା କାଣା ବନେଇଛେଁ ଦେଖୁନ୍। ଆଜି ବନେଇଥିଲି ଏଇଟା ଦହି ବାଇଗଣ ଟିକେ କରିଥିଲି, ଦହି ରହିଯାଇଥିଲା କେତେ ବଏଲେ ଏଇଟା ତ ଥଣ୍ଡା ବର୍ଷାର୍ ଲାଗି ଟିକେ ବର୍ଷା ହଉ, ମାନେ ଥଣ୍ଡା ପାଗରେ ଦହି ଭଲ୍ ନାଇଁ ଲାଗେ, ବାକି ରହିଯାଇଥିଲା, ଖରାପ ହେଇଯିବା ବୋଇଲି ଆଉ ଟିକେ ବନାସି ବୋଇଲି। ଆଉ ଏଇଟା ମିଲ୍ ମେକର୍ ଶ୍ରିୟାର୍ ଲାଗି, ଶ୍ରିୟା ଭଲ୍ ପାଏସି। ଆଉ କଙ୍କଡ଼ା ଆଣିଥିଲି, ଏଇଟା ଭାଜିଲି। ଏଇଟା ଆମେ ଖାନା ପିନା ନାଇଁ କରିଥେନ, ତାର୍ ଆଗରୁ ରନ୍ଧା ବଢ଼ା ସାରଲି। ଆର୍ ଶ୍ରିୟା ଆର୍ ମୁଇଁ ରିଲ୍ସ ବନାବାର୍ ଲାଗି ଏଇଟା ଉପରକେ ଯାଉଛୁଁ, ଭିଡ଼ିଓ କେତେଟା ବନାବାର୍ ଲାଗି। ଏଇଟା ରେଡ଼ି ହେଇଛେ ମୁଇଁ ନୂଆ ଶାଢ଼ୀ ସୁଢ଼ା ପିନ୍ଧିକିରି। ଆଉ ଆମର୍ ଶ୍ରିୟା ଏଇଟା ଆମର୍ କୋରିଓଗ୍ରାଫର ହେଇଛେ, ବଏଲେ ଏଇଟା ଉପରେ ଅଛୁଁ। ଶ୍ରିୟା ଆର୍ ମୁଇଁ ଥିଲୁ ଉପରେ, ଏଇଟା ଭିଡ଼ିଓ ବନଉଥିଲୁ କେତେଟା ରିଲ୍ସ। ଆର୍ ଏଇଟା ଖାଇ ଖୁଆ ସାରିକି ଟିକେ ଶୁଇ ସାରିଥିଲୁ, ଶୁଇଥିଲୁ। ଆର୍ 4 ବଜେ ଆଡ଼େ ଆମର୍ ପୂଜା ଆଉ ଅର୍ଚ୍ଚନା ଦୁଇ ବହନୀ ଏଇଟା ଆସିଛନ୍, ବୁଲି ଆସିଥିଲେ। କାହିଁ ଆସିଛ ବୋଲି, ବୁଲି ଆସିଛୁଁ ବୋଇଲେ। ଏମାନେ ସୋ ଆସୁସନ୍ କାମରେ ଦୁଇ ବହନୀ। ବୋଇଲେ ଏଇଟା ଆମେ ଶୁଇଥିଲୁ, ହେଟା ଉଠଲୁ, ମୁଡ଼୍ ମୁଡ଼ା ବି ମୁଇଁ ବାଉରି ଲେଖେନ୍ ଦିଶୁଛେଁ ତାହେଲେ ବି ଇହାଚିନି ବି। ଇଟା ମାର୍କେଟ୍ ଟିକେ ଯିମୁ, କାଣା କାଣା ଘିନ୍ମୁ ବୋଇଲେ ଯେ ଏଟା ବାହାର୍ ବିହାର୍ ଯିବେ। ଶ୍ରିୟାକେ ବି ଚାଲ୍ ବୋଲିଥିଲେ ବୋଇଲେ ଶ୍ରିୟା ବି ସାଙ୍ଗେ ଯିମି ବୋଲଛେ। ଆଉ ଯିବେ କାଣା ଗୁଟେ ଆଜ୍ଞା ବି ତାକର୍। ବାଏ। ଫେର୍ ଆସ୍ବ ଆଁ? ହଁ, ହଁ। ଗଲା ପରେ ଏଇଟା ଆମର୍ ଆନି ଦେଇଥିଲି ସିଙ୍ଗଡ଼ା, ବରା, କାଣା କାଣା ସିଦ୍ଧିର୍ ଲାଗି ଯେ ଏଇଟା ଦୁହି ବହନୀ ଖାଉଛନ୍। ଆରୁ ଦୁଇ ବହନୀ ଇଟା ମାର୍ ଧର୍ ହଉଥିସନ୍ ଟିକେ ଟିକେରେ, ବଏଲେ ଆଜି କେନ୍ତି ମିଶିକିରି ଇଟା ଗୁଟେ ଥିରେ ଖାଉଛନ୍। ଆରୁ ଆମର୍ କେତେ ମିର୍ଚା ରାଗ ଖାଏବେ ଏମାନେ ନାଇଁ କହୁନ, କେତେ ମିର୍ଚା ଖାଏସନ୍। ସିଙ୍ଗଡ଼ା ଆର୍ ବରା ଖାଲି ଆନି ଦେଇଥିଲି, କାଣା ଖାଇବୁ ବୋଇଲେ ଯେ ସେ ପାଓ ଭାଜି ବୋଲିଥିଲା। ପାଓ ଭାଜି ଆଜି ଟିକେ ନାଇଁ ଆନିଥାଇ, ଷ୍ଟଲ୍ ନାଇଁ ଲଗେଇ ବୋଇଲେ, ବଏଲେ ନା ବରା ଆର୍ ସିଙ୍ଗଡ଼ା ଆନି ଦେଇଥିଲେ। ଇଟା ମିର୍ଚା ଗୁଣ୍ଡ ସାନିକିରି ଖାଉଛନ୍। ଦୁହି ଜଣ ଏତେ ରାଗ ଖାଇ ଯେ ନାଇଁ କହନ। ବେଲେ ଏଟା ମିର୍ଚା ପାଉଡର ଇଟା ମାଗଲେ, ଏଟା ମିର୍ଚା ପାଉଡର ଦଉଛନ୍। ଇଟା ଯେନ୍ ସାମାନ ଅନେଇ କରିଥିଲେ ଆଜ୍ଞା, ତାକର୍ ଆଜ୍ଞା ଗୁଟେ ରିଟାୟାର୍ଡ କରବେ କିନି କାଲି, ତ ତାକର୍ ଲାଗି ଇଟା ଶାଲ୍ ଗୁଟେ ଆନିଛନ୍, ଆର୍ ଶ୍ରିୟା ତାର୍ ଲାଗି ବି ଗୁଟେ କାଣା ଟପ୍ଟେ ଆନିଛେ। ଭଲ୍ ଲାଗୁଥିଲା, ଭଲ୍ ଲାଗୁଛେ ଶାଲ୍ଟା। କେତେ 600, 650 ପଡ଼ଲା ବୋଲଥାନ୍। ତ ଇଟା ଆଜ୍ଞା ରିଟାୟାର୍ଡ ଯେନ୍ କରବେ ସେ ଆଜ୍ଞା ତାହାକୁ ଦେବାର୍ ଲାଗି ହେଟା। ଇଟା ତ ପୁରା ରେଡ଼ି, ଇଟା ଟିକେ ଟ୍ରାଏଲ୍ କରିଦେଲା ପିନ୍ଧିକିରି କେନ୍ତା ଦିଶଛେ ବୋଲିକିରି। ଭଲ୍ ଦିଶଛେ।